ଫେମସ୍ ସମ୍ବଲପୁରୀ ଷ୍ଟାଇଲ୍। ହାଏ ଗାଇଜ୍, ଆଜି ଆମେ ବାହାରିଛୁଁ, ସମ୍ବଲପୁର ଯିବାର ପ୍ଲାନ୍ ବନେଇଛୁଁ, ସମଲେଇ ମା'ଙ୍କର ମନ୍ଦିର। ତ ବର୍ଷା ହଉଥିଲା, ଇହାଦେ ଜଷ୍ଟ ଛାଡ଼ିଛେ। ସମଲେଇ ମା'ଙ୍କର ମନ୍ଦିର ଫାର୍ଷ୍ଟ ଟାଇମ୍ ଯାଉଛୁଁ, ତ କେନ୍ତା ଲାଗ୍ବା ଯେ ଦେଖ୍ମା। ବର୍ଷା ଛାଡ଼ଲାନ ତ ଯିମା ଇହାଦେ। ଏଟା ଆମେ ଦେ ବାହାରି ପଡଲୁନ ଏଟା ବୁଲି ଯିବାର ଲାଗି। ଆର୍ ଗୁଟେ ମାକଡ଼ କେ ଗୁଟେ ଭେଟ ପଡବାର ଅଛେ। ଗାଡ଼ି ବି ବ୍ରାଣ୍ଡ। ଏଟା ଲୋକାଲ ବାବୁ ଏଟା ପଲେଇ ଆଇଲେ ଏଇଟା। ମଝି ବସମି ବୋଲତେ। ମଝି ବସମି ବୋଲୁଛନ୍ ପରେ। ଏଟା ଟୋପଗାଁ, ଏଟା ହନୁମାନ ମନ୍ଦିର ଡେଗଲୁନ ଏଇଟା। ଏ ଟୋପଗାଁ ଏଣ୍ଟର ହେଇଗଲାନ ଏଇଟା। ଏ ବାବା, ପିକିନ ଗାଁ ରୋ ଭାଇ। ଏ ବାବା। ନାଇଁ, ନାଇଁ ଦେଖି। ଯାତ୍ରା ହଉଥିଲା ମନ୍ଦିରଟା। ଏଟା ଗାଁ ନୁ ବାହାରି ଗଲୁନ ଏଟା। ଏଟା ଗୁଟେ ଏକ୍ସଟ୍ରା ପଡ଼ା ଗୁଟେ ଅଛେ ଏଟା ଆମର ଆଡ଼େ। ଏଟା NH କେ ପଲେଇ ଆଇଲୁନ ଏଟା। ଆର୍ ଟିକେ ଗଲେ ପେଟ୍ରୋଲ ପମ୍ପ ହେବା, ପେଟ୍ରୋଲ ଭରମୁ। ଏଥର ଗାଡ଼ି ହାୱାରେ ବାତ କରବା ପୁରା। 28 ହେଇଛେ, 30 ହେଇଛେ। ଇ ଦାଦା ପେଟ୍ରୋଲ ଭରବେ। ଏ ବାଃ, ବାଃ, ବାଃ। ଏ ପ୍ରଭୁ। ଭରି ଦେମା ପେଟ୍ରୋଲ ପହଲା, ଗାଡ଼ି କେ ଦେମା ଖାନା ଟିକେ। ଖାନା ଖାଉଛେ ବାବୁ। ବାଃ, ବାଃ। ସମ୍ବଲପୁରର ସମଲେଇ ମନ୍ଦିର, ଜୟ ମା ସମଲେଇ। ହେ ପ୍ରଭୁ। ଏଟା ଗୋଡ଼ଭଗା ପଲେଇ ଆଇଲୁନ ଏଇଟା। ଏ ଗୋଡ଼ଭଗା କଲେଜ ଦେଖାମି ତମକୁ, କେନ୍ତା ଦିଶୁଛି। ଏଟା ଗୋଡ଼ଭଗା ଛକ ପଲେଇ ଆଇଲା। ଦେଖ, ଦେଖ, କଲେଜ ସିଧା, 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 ସିଧା। ନାଇଁ, ନାଇଁ, ସିଧା, ସିଧା। ସିଧା ଚାଲ। ସିଧା ଚାଲ। କଲେଜ ଟୁକେଲ ମାନେ ପଲେଇ ଆଇଲେନ, ଦେଖ, କେନ୍ତା ଦିଶୁଛନ୍। ଏଟା ରିଙ୍ଗ ରୋଡ କହେସନ୍, ରିଙ୍ଗ ରୋଡ। ସମ୍ବଲପୁର ଟାଉନ ଭିତରକେ ଡାଇରେକ୍ଟ। ଏଟା ଓଭର ବ୍ରିଜ ବନୁଛେ ଏଟା, ଏଟାର ତଲେ ତଲେ ଏଟା ଯିମୁ ଆମେ ଏଟା ସମ୍ବଲପୁର ଭିତରକେ। ଜିରା ଟିକେ ଦେଖା। ବାଟେ ଗୁଟେ ଗୁଡେଶ୍ୱର ମନ୍ଦିର ବୋଲିକରି ପଡୁଛେ ଏଟା, ସେ ଦେଖ ଦିଶୁଥିବ, ହେନକି ଯିମୁ। ଏଟା ଦେଖ ଗୁଡେଶ୍ୱର ମନ୍ଦିର ଟେଣ୍ଟ ଦେଇଛି, ଷଣ୍ଢ ଆଗଡ଼େ ଅଛେ ମହାପ୍ରଭୁ। ଏଟା ଏଣ୍ଟର ହଉଛୁ ଭିତରକେ। ଇଆଡୁ ଯିମା କେଁ? ସିଧା, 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 ସିଧା। ନିବାସ ଅଛେ ରୁଦ୍ରାକ୍ଷୀ ବୋଲିକରି ହୋଟେଲଟେ। ଆଗଡ଼େ ଏଇଟା ମନ୍ଦିର ଗୁଟେ ଅଛେ, ଏଇଟା ଆମର ହନୁମାନ ମନ୍ଦିର, ଜୟ ହନୁମାନ ବୀର। ଏଟା ପହଞ୍ଚିଲୁନ ଏଇଟା। ଏଟା ପଲେଇ ଆଇଲୁନ ଏଟା। ମନ୍ଦିର, ଧବଳେଶ୍ୱର ମନ୍ଦିର। ପହଲା ଟିକେ ଗୋଡ଼ ହାତ ଧୁଇ ଦେମା ବୋଲଛେ ଇ ପୋଖରିଆ, ନାଇଁ ଗାଧବାର ତାଲିକି। ତ ଗାଇଜ୍, ଆମେ ପଲେଇ ଆଇଲୁ ବୁଢ଼େଶ୍ୱର ମନ୍ଦିର, ତ ଗୋଡ଼ ହାତ ଧୋଇବା ଲାଗି ଯାଉଛୁ ଇହାଦେ। ଏଣ୍ଟ୍ରି କରୁଁ ଭିତରକେ। ବହୁତ ବଡ଼ ଲିଙ୍ଗଟେ ଅଛି ଇନ, ଦେଖବାର୍ କେ ମିଲବା ଆପଣଙ୍କୁ। ତ ଭିଡ଼ିଓରେ ଲାଷ୍ଟ ତକ୍ ଲାଗି ରହ। ଏଟା ଆଉ ମନ୍ଦିର ପାଖେ ଏଟା ଅଛି ଛୋଟ ନଲିଆ ଏନ୍ତାଟା ଗୁଟେ। ଆଉ ଆମର ଦୁଇ ଲୋକ୍ ଏଟା ଗୋଡ଼ ଧୋଇବା ଲାଗି ପଲେଇ ଆଇଛନ୍, ଗୋଡ଼ ହାତ ମୁହଁ କାନ ଧୋଉଛନ୍। ଆମେ ବି ଯିମା, ଟିକେ ଧୋଇମା। ଏଟା ଆମର କରିଆ ପରେ ଏଟା ଗୋଡ଼ ହାତ ଧୋଇ ଗଲେନ ମନ୍ଦିର ଯିବାର ଲାଗି। ଘରେ ତ ଗାଧବାର୍ ନି, ଆସିକିନା ଗୋଡ଼ ହାତ ଧୋଇକିରି ପଲାମୁ ବୋଲୁଛନ୍। ଶୀତ ମାସେ ଗାଧଉছি, ତୁଇ ସବ୍ କରବୁ। ମୁଇଁ 10 ଦିନ 15 ଦିନ ନାଇଁ ଗାଧେ। ଏଟା ଗୋଡ଼ ହାତ ଧୋଇଛନ୍ ମହାପ୍ରଭୁ। ଏଟା ଇହାଦେ ଏଟା ପାଏନ୍ ନାଇଁ, ଏଟା ପାଏନ୍ ଥିଲେ ଏଟା ପୁରା ପାଖାପାଖି 30-40 ଫୁଟ ଏଟା ଉଚ୍ଚା ପାଏନ୍ ରହେସି ଇ ଜାଗାରେ। ଏଟା ଡ୍ୟାମ୍‌ର ପାଏନ୍ ଆଏସି ଇ ଜାଗାରେ। ତୁମେ ତ ଗୋଡ଼ ହାତ ଧୁଇ ସାରିଲା ପରେ ଇହାଦେ ବୁଦ୍ଧେଶ୍ୱର ବାବା ମନ୍ଦିରକେ ଭିତରକେ ଯିମୁ ଆଉ ବୁଦ୍ଧେଶ୍ୱର ବାବାର ଦର୍ଶନ କରମୁ। ତ ଦେଖିପାରୁଥିବ, ଭିଉଟା କେଡ଼େ ସୁନ୍ଦର ଅଛେ, ବହୁତ ସୁନ୍ଦର ଅଛେ। ଆଉ ବହୁତ ବଡ଼ ଲିଙ୍ଗରାଜ ବି ଅଛନ୍। ଲିଙ୍ଗରାଜ ଦେଖିପାରୁଥିବ କେଡ଼େଟା ଅଛି, ବହୁତ ବଡ଼ ଲିଙ୍ଗରାଜ। ଶୁଣ ବାବା ଅଛନ୍। ଏବେ ଭିତରକେ ଏଣ୍ଟ୍ରି କର୍ମା। ଲିଙ୍ଗ ପରିକ୍ରମା। ଲିଙ୍ଗ ପରିକ୍ରମା ଖତମ। ଇଆଡ଼େ କିଛି ଗେଣ୍ଡା ଫୁଲ ଅଛେ। ତ ଲିଙ୍ଗରାଜ ଇଟା ପରିଭ୍ରମଣ କରୁଛୁ। କରି ଯାଉଛନ୍ ଇଟା। ଦାନ କରି କରି ଆଉଛନ୍ ଇଟା। ଦାନ ହିଁ ପୁଣ୍ୟ। ରାଜଘାଟ ଆସିଗଲୁ ସମଲେଇ ମନ୍ଦିର। ଦୁକାନ ମାନେ ଅଛେ ତରା ତରା, ଫୁଲ ମାନେ, ନଡ଼ିଆ ମାନେ, ଯାଣା ନୁରବ ତାଣା ମିଲିଯିବା। ତ ଗାଡ଼ି ପାର୍କ କରି କରି ଇହାଦେ ଯିମା ଭିତରକେ। Hello guys. ଇହାଦେ ଯିମା, ଭିତରକେ ଏଣ୍ଟ୍ରି କର୍ମା। ତ ସମଲେଇ ମା'ଙ୍କର ଦର୍ଶନ କରବାର୍ ଲାଗି ବହୁତ ଲାଇନ୍ ଲାଗବାର୍କେ ପଡୁଛେ, ଆଉ ବହୁତ ଲମ୍ବା ଲାଇନ୍ ଅଛେ। ତ ଦର୍ଶନ ବାହାରକେ ବାହାରୁଛୁ। ଏଟା ହେଲା ଗେଟ୍। ବାପ୍ପାଜୀ ପରି ମାନେ ବହୁତ ଅଛନ୍। ତ ମନ୍ଦିର ଭିଉ ଦେଖୁଥିବ, ବହୁତ ବଢ଼ିଆ ଅଛି, ବହୁତ ଭଲ୍ ଲାଗ୍ବା। କେବେ ବୁଲି ଆସ, ମୁଇଁ ତ ଫାର୍ଷ୍ଟ ଟାଇମ୍ ଆଉଛେ ଏଇଟା। ଆଉ ଏଇଟା ଗୋଟେ ମନ୍ଦିର ଯାଅ ବୋଲେ ନାଇଁ ବୋଲଛେ। ବହୁତ ଭଲ୍ ଲାଗୁଛେ ମନ୍ଦିର ଆସିକରି। ଭିଉ ଯେତେ ବଢ଼ିଆ ଅଛେ ଯେ ତମେ କେବେ ସମଲେଇ ମା'ଙ୍କର ମନ୍ଦିର ଆସ, ବହୁତ ବଢ଼ିଆ ଲାଗ୍ବା। ବହୁତ ସୁନ୍ଦର ଅଛେ, ବହୁତ ଖୁସ୍ ଲାଗଲା ଆସିକରି। ଆଉ ମଝି ଛୋଟ ବନ୍ଧଟେ ଅଛେ ଏଇଟା। ଫେମସ୍ ସମ୍ବଲପୁରୀ ଷ୍ଟାଇଲ୍। ତ ଭିଉ ଯେତେ ସୁନ୍ଦର ଅଛେ ଯେ ମୁଇଁ ତ ଭାବି ନାଇଁ ଥେ ଏତେ ସୁନ୍ଦର ଥିବା ବୋଲି। ବହୁତ ସୁନ୍ଦର, ବହୁତ ବଢ଼ିଆ ଅଛେ। ତ ସବୁଆଡ଼େ କିନ୍ଦ୍ରି ସାରିଲା ପରେ ଇହାଦେ ଘରକେ ଯିବାର୍ ଲାଗି ବାହାରିଛୁଁ। ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦବ।